ଫାର୍ଷ୍ଟ ମୁଇଁ ପାଣି ପଟି କେନ୍ତା କରି କରୁଥିଲି, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିନଉଛେଁ। ଆଉ ଫୋଲ୍ଡ କରି ନେଲା ପରେ ତାପରେ ଏନ୍ତା ଚଉତି ନେବେ, ଚଉତି ନେବେ, ଆଉ ଗୁଟେ ବାଲ୍ଟି କି ଗୁଟେ, ହେଲା, ଏନ୍ତା କରି ତାପରେ ଏନା ଟକ୍ କରିନେବେ। ପିନ୍ଟା ହଉ କି ଯାହା ବି ମୁଠି ଦେଇଦେବେ, ଯାହା ବି ଆପଣମାନେ କରୁନ୍, କିନ୍ତୁ କପଡ଼ାଟା ଏନ୍ତା ରହେବା। ଯାହାର ଥାଇରଏଡ୍ ଅଛେ ୟା ଫିର୍ ମାନେ ବ୍ଲଡ୍ ଉପରେ ତାର ବି କିଛି ଇସ୍ୟୁସ୍ ରହୁଛେ, ଶୁଇକରି ଏକା ଉଠବେ ବେଲକେ ସେତେବେଲକେ ଏକା ଗରମ ଥିସି। ଉଠବେ ଯେନ୍ତା କି ଫାର୍ଷ୍ଟ ଆଗ ମୁହଁକେ ଧୁଇ ନେବେ, ନିଜେ କ୍ଲିନ୍ କରିନେବେ, ତାପରେ ଏତକ। ତ ଏଇଟା କିନି PCOD, PCOS ବୋଲିନି, ଆହୁରି ବହୁତ କିଛି ବେମାରୀକେ ବି ଠିକ୍ କରସି। ତ ଯେନ୍ ମାନେ ବି ପାରୁଛନ୍ ପାଣି ପଟି, ଏନିମା ବାବଦରେ ଟିକେ କହି ନଉଛେଁ। ଆଉ ଏନିମାଟା କିନି ମାନେ ଏନ୍ତା ନି ଖାଲି PCOD, PCOS ରେ ମେସିନ୍ କାମ ଦେସି। ଏଇଟା ଆକ୍ଚୁଆଲି ଯାହାକେ ମାନେ କନଷ୍ଟିପେସନ୍ ରହେସି, ସେମାନଙ୍କର ଲାଗି ଇନୁ ଆର୍ ଭଲ୍ ପ୍ରଡକ୍ଟ କିଛି ନାଇଁନ, ମେସିନ୍ ଭଲ୍ କିଛି ନାଇଁନ। ମାନେ ପେଟ୍ ସଫା କରବା ଲାଗି ଏଇଟା ଗୁଟେ ରାମବାଣ। ଆଉ ଏଇ ଜିନିଷକେ ଆପ୍ଲାଏ କରବେ ନିଜର। ହାଏ, ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ। ବଡ଼ମାନେ ଯେତିକି ଦେଖୁଛନ୍ ସମସ୍ତଙ୍କୁ ମୋର ଜୁହାର, ସାନମାନେ ଯେତିକି ଦେଖୁଛନ୍ ସମସ୍ତଙ୍କୁ ମୋର ବହୁତ ସାରା ଭଲ ପାଇବା। ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରମି ଭଗବାନଙ୍କ ଦୟାରୁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ସମସ୍ତେ ଭଗବାନଙ୍କ ଦୟାରୁ ଭଲ ଭଲ ଅଛୁ, ଠିକ୍ ଠାକ୍ରେ ଅଛୁ। ତ ଚାଲୁନ୍ ଆଜିର ଭିଡ଼ିଓଟା ଷ୍ଟାର୍ଟ କର୍ମା। ଆଉ ଭିଡ଼ିଓ ଦେଖିବେ, ଭିଡ଼ିଓ ଯଦି ଆପଣମାନଙ୍କୁ ଭଲ ଲାଗ୍ବା, ଭିଡ଼ିଓଟା ଗୋଟେ ଲାଇକ୍ କରିନୁ। ଆଉ ଚ୍ୟାନେଲ୍ରେ ଯଦି ନୂଆ କରିକି ଜଏନ୍ କରିଛନ୍ ଆଉ ଏତେ ବେଲେ ଯଦି ମୋର ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାଟା, ତାହେଲେ ତ ଫଟାଫଟ ଜଲ୍ଦି ଜଲ୍ଦି ମୋର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନୁ। ଆଉ ତାର ସାଙ୍ଗେ ନୋଟିଫିକେସନ୍ ବେଲ୍ ଆଇକନ୍ଟାକେ ବି ଦବେଇ ଦେଇଥାଉନ୍, ଯେନ୍ତା ଲାଗି ମୁଇଁ ନୂଆ ନୂଆ ଭିଡ଼ିଓ ଯାହା ବି ଅପଲୋଡ଼ କରିମି, ତାର ନୋଟିଫିକେସନ୍ ଆପଣମାନଙ୍କର ପାଖେ ପହଞ୍ଚି ପାରବା। ଆଉ ଆପଣମାନେ ମୋର ସବୁ ଭିଡ଼ିଓ ଦେଖିକିରି କିଛି ନା କିଛି ଶିଖିପାରବେ, କିଛି ଜାଣିପାରବେ, ଆଉ କିଛି ନା କିଛି କମେଣ୍ଟ ମାଧ୍ୟମରେ ମତେ ବି ଜଣେଇ ପାରବେ, ଭଲ ମନ୍ଦ ଯାହା ବି ହେଲା। ତ ଚାଲୁନ୍, ଆଉ ଏଇଟା ତ ଆପଣମାନଙ୍କର ସାଙ୍ଗେ ମୁଇଁ ମୋର ପ୍ରେଗନେନ୍ସି ଷ୍ଟୋରି ସେୟାର କରୁଛେଁ, ମାନେ ମୋର କେନ୍ତା କରି ମାନେ ଠିକ୍ କରିଥିଲି ମୋର PCOD, PCOS ପ୍ରୋବ୍ଲେମ୍କେ। ତ ସେଥିର୍ ବାବଦରେ ମୁଇଁ ପାଞ୍ଚଟା ଭିଡ଼ିଓ ଅଲରେଡ଼ି ସେୟାର କରି ସାରିଲିନ। ଆଉ ଗୁଟେ ଭିଡ଼ିଓରେ ମୁଇଁ କହିଥିଲି କି ମାନେ ଯୋଗା, ବ୍ୟାୟାମ, ପ୍ରାଣାୟାମ, ଡାଏଟିଂ ଆଉ ପାଣି ପଟ୍ଟି, ଏନିମା, ଏସବୁ ଜିନିଷ ମାନେ ମୁଇଁ ବୁଝେଇଥିଲି, କହିଥିଲି, ମାନେ ମୁଇଁ ସବୁ ଜିନିଷ ମାନେ କରିଥିଲି ବୁଝିଲି। ତ ସେଥିରେ କି ମୁଇଁ ଗୁଟେ ଭଉଣୀଟେ ମାନେ ପଚାରିଥିଲି କି ଦିଦି, ପାଣି ପଟ୍ଟି କେନ୍ତା କରି ମାନେ କରୁଥିଲ, ଆଉ ପାଣି ପଟ୍ଟି ବେଲେ କାଣା, ଆଉ ସେଟା ଟିକେ କହେବ। ଆଉ ଗୁଟେ ଭଉଣୀ ସେଟା ପଚାରିଥିଲା, ଆଉ ଗୁଟେ ଭଉଣୀ ବୋଲଛନ୍ କି ଦିଦି, ଏନିମା ବେଲେ କାଣା ଆଉ କେନ୍ତା କରି କରସନ୍ କାଣା ପଚାରିଥିଲେ। ତ ଯେତେ ବି ହଉଛେ ମୋର୍ ଦ୍ୱାରା ମୁଇଁ ଆଜି ଆପଣମାନଙ୍କ ସାଙ୍ଗେ ସେ ସବୁ ଜିନିଷ ଟିକେ ଡିସ୍କସ୍ କରିନେମି। ଆଉ ବହୁତ ବହୁତ ଖୁସି ଲାଗୁଛେ ଆପଣମାନଙ୍କର କମେଣ୍ଟ ପଢ଼ିକିରି କି ଆପଣମାନେ ଏତେ ଭଲ ପାଉଛନ୍, ଭିଡ଼ିଓ ଦେଖୁଛନ୍ ଆଉ କମେଣ୍ଟ ବି କରୁଛନ୍। ସେଥିର ଲାଗି ସମସ୍ତଙ୍କୁ thank you, ବହୁତ ବହୁତ ଧନ୍ୟବାଦ। ଆଉ ଏନ୍ତା ଆପଣମାନେ ଯାହା ବି ଜାନବାର୍ ଲାଗି ଚାହୁଁଛନ୍, କିଛି ବି ବୁଝବାର୍ ଲାଗି ଚାହୁଁଛନ୍ କି ମତେ ବି କିଛି କହବାର୍ ଲାଗି ଚାହୁଁଛନ୍, ଆପଣମାନେ ଏନ୍ତା କମେଣ୍ଟ ମାଧ୍ୟମରେ ମତେ ଜଣେଇ ପାରବେ। ତ ଚାଲ ଆଜିର ଭିଡ଼ିଓଟା ଷ୍ଟାର୍ଟ କର୍ମା। ଆଜିର ଭିଡ଼ିଓରେ ଫାର୍ଷ୍ଟ ମୁଇଁ ପାଣି ପଟ୍ଟି କେନ୍ତା କରି କରୁଥିଲି, ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରିନଉଛେଁ। ଆଉ ଦେଖୁନ୍, ପାଣି ପଟ୍ଟି ମୁଇଁ ଯେନ୍ କହିଥିଲି କେନ୍ତା କରି ମାନେ ନଉଥିଲି, ମୁଇଁ ଆଜି ଦେଖେଇ ଦଉଛେଁ ଆପଣମାନଙ୍କୁ। ଆଉ ଏନ୍ତା ପିଓର ସୁତି କଟନ୍ ପୁରା କିନି ମାନେ ଥିବା, ମାନେ ପୁରା ସ୍ମୁଥ୍ ଥିବା, ଦୁଆ ଭଳିଆ ପୁରା ଥିବା ସୁତି କଟନ୍ର କପଡ଼ା। ଆପଣ ଧୁତି ଯାର ଘରେ ଥିବା ତ ସବସେ ବେଟର୍। ମୁଇଁ ଏଇଟା ଧୁତି କପଡ଼ା କହିଥିଲି, ଗାମଛା ବି ହେବା, ଗାମଛା ଟିକେ ମୋଟା କପଡ଼ା ହେଇଯାଏସି, ତ ଧୁତି କପଡ଼ା ଏକା ସବସେ ବେଟର୍ ମୋର୍ ଜାନବାରେ। ଆଉ ଯଦି ମାର୍କେଟରୁ ଆନବେ ବୋଲେ କିନ୍ତୁ ପିଓର ଏନ୍ତା ମାନେ ପୁରା ସ୍ପଞ୍ଜ ଭଳିଆ କପଡ଼ା ମିଲି ବି ଯାଉଛି ମିଟର ହିସାବରେ। ବାକି ମୁଇଁ ଏଇଟା ସୁତିର ମାନେ ଧୁତିଟେ ମୁଇଁ ଚିରିଥିଲି। ଆଉ ଏବେ କିନ୍ତୁ ଏଇଟାକେ କିନି ମାନେ ମୁଇଁ ବାବୁର ପୁଛାପୁଛି, ମାନେ ତେଲ ତୁଲା ପୁଛାପୁଛି ଲାଗି ୟୁଜ୍ କରିଦେଲିନ। ଖାଲି ଜଷ୍ଟ ଆପଣମାନଙ୍କୁ ବତାବାର ଲାଗି ମୁଇଁ ଏଇଟା ଫିର୍ ବାହାର କରିଛେଁ। ତ ଏନ୍ତା ପିଓର ସୁତି କଟନ୍ର କପଡ଼ା ଆପଣମାନେ ବାହାର କରବେ। ଆଉ ତିନିଟା କପଡ଼ା କରବେ। ଗୁଟେ କପଡ଼ା ଯେନ୍ଟା କି ମାନେ ପୁରା କରିଆ ସାଇଜ୍ର କରବେ, ମାନେ ବଡ଼ ସାଇଜ୍ର କରବେ, ଯେନ୍ଟା କି ଜହ ବେଲେ ଟିକେ ସେଥିରେ ପାଣି ଅବଜର୍ଭ ହେଇକି ରହିପାରବା। ଏନ୍ତା ନି କି ପତଲା କରବେ, ଆଉ ବଡ଼ ବଡ଼ ସାଇଜ୍ର ଟିକେ କରବେ। ଆଉ ତାପରେ ଏନ୍ତା କି ଦେଖୁନ୍, ଫୋଲ୍ଡ କରି ନେବେ ଆଗ। ଫୋଲ୍ଡ କରି ନେଲା ପରେ ତାପରେ ଏନ୍ତା ଚଉତି ନେବେ, ଚଉତି ନେବେ। ଆଉ ଗୁଟେ ବାଲ୍ଟି କି ଗୁଟେ କଂସାରେ ପାଣି କଂସେ କି ଟବେ ରଖିବେ, ମାନେ ନର୍ମାଲ ପାଣି, ଏନ୍ତା ନି କି ପୁରା ଚିଲ୍ ୟା ଫିର୍ ପୁରା ଗରମ, ଏନ୍ତା ନାଇଁ, ପୁରା ନର୍ମାଲ ପାଣି ଯେନ୍ଟା ଟ୍ୟାପ୍ରୁ ବାହାରସି ସେ ପାଣି ଆନବେ। ଆଉ ସେ ପାଣିରେ ସେ କପଡ଼ାକେ ଏନ୍ତା ଗୁଥି ଦେବେ, ଟିକେ ବେଲେ ରଖିଦେବେ, ପାଣି ସୋକ୍ କରି ନେବା କପଡ଼ା। ତାପରେ ଆପଣ ସେ କପଡ଼ାଟାକେ ଟେକେଇ ଦେବେ ଆଉ ଜଷ୍ଟ ଏନ୍ତା କି ଧରବେ, ଥରଟେ ଏନ୍ତା ଚିପି ଦେବେ। ଥରଟେ ଚିପିଲା ପରେ ଯାହା ବି ପାଣି ପଡ଼ବାଟା ପଡ଼ିଯିବା, ଆଉ ବାକି ଯାହା ପାଣି ରହେଲା ଏନ୍ତା ତାପରେ ଏନ୍ତା ଫୁଲ୍କେ ଖୁଲବେ, ଧୀରେ ଧୀରେ ଯେନ୍ ଚଉତିଥିବେ, ଆଉ ସିଧା ନେଇକି ମୁଣ୍ଡରେ ଆଗ ଫାର୍ଷ୍ଟ ଲଗାବେ। ହେଲା, ଏନ୍ତା କରି ତାପରେ ଏନା ଟକ୍ କରିନେବେ। ପିନ୍ଟା ହଉ କି ଯାହା ବି ମୁଠି ଦେଇଦେବେ, ଯାହା ବି ହେଲା ଏକ୍ସଟ୍ରା, ଯାହା ବି ଆପଣମାନେ କରୁନ୍, କିନ୍ତୁ କପଡ଼ାଟା ଏନ୍ତା ରହିବାର କଥା, ହେଲା। ତ ଫାର୍ଷ୍ଟ ଗଲା ଏଇଟା ମୁଣ୍ଡରେ। ଆଉ କେତେ ଜାଗା ଲଗାବେ ମୁଇଁ କହିବି ନା, ତିନି ଜାଗାରେ ଲଗାବାର ପଡ଼ବା। ତ ଫାର୍ଷ୍ଟ ମୁଣ୍ଡରେ ଲଗାବେ, ତାପରେ 2 ନମ୍ବରରେ ସେମ୍ ପ୍ରୋସେସ୍, ସେନ୍ତା କପଡ଼ାକେ ଫୋଲ୍ଡ କରିନେବେ ଆଉ ଫିର୍ ପାଣିରେ ବୁଥିକି ଥରଟେ ଏନ୍ତା ଚିପିଦେବେ। ଫିର୍ ଯାହା ଉଦା ରହେଲା ସେଟା ଥାଇକିରି ବେକରେ ଏନ୍ତିକିରି ଫୋଲ୍ଡ କରିନେବେ, ମାନେ ଏନ୍ତା କି ଗଣ୍ଠି ପକେଇନେବେ, ଯେନ୍ତା କି କପଡ଼ାଟା ରହେବା, ମାନେ ସରି, ବାଲ୍ ରହିଯାଉଛେ ମୋ, ବାଲ୍ ବୋଲିକି ଆପଣମାନେ ଖୋପା ବାନ୍ଧି ଦେବେ କି ଯାହା ବି କରୁନ୍, ଆପଣମାନଙ୍କର ହେୟାର, ମାନେ ବାଲ୍ଟାକେ କିନି ସଜ ରଖିନେବେ ଆଗୁ, ତାପରେ ଫିର୍ ଏନ୍ତାକିରି ଦେଇନେବେ। ତ ମୁଣ୍ଡରେ ଗୁଟେ ବାନ୍ଧିଲେ, ଇନେ ଗୁଟେ ବାନ୍ଧିଲେ, ଆଉ ନେକ୍ସଟ ଯେନ୍ଟା କିନି ମାନେ ପେଟ୍ରେ, ମାନେ ସେଟା ଟିକେ ଲମ୍ବା କରିଆ ଟାଇପ୍ର ପୁରା ରହେବା, ଆଉ ବଡ଼ କପଡ଼ା ଟିକେ ସେଟା ବାହାର କରିବେ, ସେଟା ବି ହେନ୍ତା ଫୋଲ୍ଡ କରିନେବେ। ଆଉ କେତେ ଚଉଡ଼ାର କରିବେ ମୁଇଁ ବତେଇ ଦଉଛେ ଆପଣମାନଙ୍କୁ। ଇ ସାଇଜ୍ର ଚଉଡ଼ା ରଖବେ ସେଟା, ଯେନ୍ଟାକି ପୁରା ମାନେ ତଳି ପେଟ କଭର୍ କରୁଥିବା, ଇଆଡ଼ୁ ଆମର୍ ନାହି ବୁଡ଼କି ତକ୍ କଭର୍ କରୁଥିବା। ତ ନାହି ବୁଡ଼କିନୁ ତଲି ପେଟ ତକ୍ ପୁରା କଭର୍ କରୁଥିବା ସାଇଜ୍ର ମାନେ ଚଉଡ଼ା କପଡ଼ା କରିନେବେ। ଆଉ 3-4 ପ୍ରସ୍ତ ନିହାତି ଆପଣମାନେ ଏନ୍ତା ନାଇଁ ଚଉଥିବେ, ଯେନ୍ଟାକି ପାଣି ଟିକେ ଅବଜର୍ଭ ହେଇକି ରହେବା, ମାନେ ପତଲା ନି କରବେ। ଏନ୍ତା ଯେନ୍ ଫୋଲ୍ଡ କରବେ କିନି, ସେ ଫୋଲ୍ଡଟା ମାନେ 4-6 ଫୁଟ ଫୋଲ୍ଡ କରିଥିବେ। ଆଉ ତାପରେ ଏକୁ ପାଣିରେ ଯେନ୍ତା କହିଲି ହେନ୍ତା ବୁଥି ଦେବେ, ସୁଖ୍ କରି ନେଲା ପରେ ପାଣି ଥରଟେ ଚିପି ନେବେ, ତାପରେ ଫିର୍ ଆପଣମାନେ ଏନ୍ତା କରି ଲଗେଇଦେବେ ଆଉ ପୁରା ଗଣ୍ଠି ଦେଇଦେବେ ପଛଆଡ଼େ। ଯେନ୍ତା ବି କରୁନ୍ ଆପଣମାନେ ଖୁଚି ଦେଇପାରବେ, ଗଣ୍ଠି ଦେଇପାରବେ, ଯେନ୍ତା ବି ଆପଣମାନଙ୍କୁ ସୁବିଧା ଲାଗ୍ବା ସେନ୍ତା କରିନେବେ। ତ ପେଟେ ଗୁଟେ, ଜଷ୍ଟ ପେଟେ ଗୁଟେ, ମୁଣ୍ଡରେ ଗୁଟେ, ବେକରେ ଗୁଟେ, ଏଇ ତିନିଟା କରବାର୍ ଦ୍ୱାରା, ପାଣି ପଟ୍ଟି କରବାର୍ ଦ୍ୱାରା କାଣା ହେବା କି ଆପଣମାନଙ୍କର ବ୍ଲଡ଼ ସର୍କୁଲେସନଟା ବହୁତ ଭଲ୍ ହେବା। ଆଉ ଯାର୍ ଥାଇରଏଡ଼୍ ବି ରହୁଛେ କିନି, ମାନେ ଇ ଟ୍ରିଟମେଣ୍ଟଟା ନେଲା ପରେ PCOD, PCOS ଯାର୍ ଅଛେ ସେଟା ତ ନର୍ମାଲ୍ ହେବା, ତା ସାଙ୍ଗେ ସାଙ୍ଗେ କିନି ଯାର୍ ଥାଇରଏଡ଼୍ ଅଛେ ୟା ଫିର୍ ମାନେ ବ୍ଲଡ଼ ଉପରେ ତାର ବି କିଛି ଇସ୍ୟୁସ୍ ରହୁଛେ, ତ ଇ ପାଣି ପଟ୍ଟି କରବାର୍ ଦ୍ୱାରା କିନି ସେ ସବୁ ଜିନିଷ ବି ନର୍ମାଲ୍ ହେଇଥିଲେ ଆସ୍ବା। ଅଧା ଲୋକ୍ ମାନେ ଥାଇରଏଡ଼୍ ଥିଲେ ବି କିନି ମାନେ PCOD, PCOSଟା ବି ବାହାରସି। ତ ସେଥିର ଲାଗି ପାଣି ପଟ୍ଟିଟା ଯଦି ଆପଣମାନେ କରବେ, ଆପଣମାନଙ୍କର ଥାଇରଏଡ଼୍ ଥାଉ କି ନି ଥାଉ, ପାଣି ପଟ୍ଟି କରବା ଦ୍ୱାରା ମେନ୍ ଜିନିଷ ହଉଛି ଆମର୍ ବଡ଼ିରେ ବ୍ଲଡ଼ ସର୍କୁଲେସନ୍ ଠିକ୍ ରଖବା। ତ ଏଇ ପାଣି ପଟ୍ଟି ଲଗେଇଦେବେ ଆଉ ଏନ୍ତା ବସବେନି ଗୁଟେ ଜାଗାରେ, ମାନେ ପାଣି ପଟ୍ଟି ଲଗେଇଦେବେ, ସକାଲୁ ଉଠବେ ଯେନ୍ତା କି। ଆଉ ଏଇ ପାଣି ପଟ୍ଟିଟା, ହଁ, କେତେବେଲେ ଲଗାବାର କଥା ମୁଇଁ ଆଉ କହିଦଉଛେ। ଯେନ୍ତା ଶୋଇକିରି ଆପଣମାନେ ଖଟୁ ଉଠବେ କି କିନି, ମାନେ ଆମର୍ ବଡି ସେତେବେଲେ ୱାର୍ମ ଥିସି, ବହୁତ ଗରମ ଟିକେ ଥିସି, ତ ସେଇ ଟାଇମ୍ରେ ଏକା ଆମକେ କରବାର ଅଛି। ବଡି ଯେତେବେଲେ ଆମର୍ ଗରମ ଥିସି, ମାନେ ଶୋଇକିରି ଏକା ଉଠବେ ବୋଲକେ ସେତେବେଲକେ ଏକା ଗରମ ଥିସି। ଉଠବେ ଯେନ୍ତା କି ଫାର୍ଷ୍ଟ ଆଗ ମୁହଁକେ ଧୋଇ ନେବେ, ନିଜେ କ୍ଲିନ୍ କରିନେବେ, ତାପରେ ଏତକନ୍ ଯାଇକିରି ପାଣି ପଟ୍ଟି ଲଗାବେ। ପାଣି ପଟ୍ଟି ଲଗେଇ ସାରିଲା ପରେ ଆମେ ପ୍ରତ୍ୟେକ ଦିନ ମାହେଜି ମାନେ ତ ସମସ୍ତେ ଘର ଦ୍ୱାର ଝାଡ଼ୁ କରୁଥିବେ, ଆଉ ଯାହା ନଡ଼ିଆନ ପାତି ଅଛନ୍ ବି ଆପଣମାନେ ଟ୍ରାଏ କରବେ, ଆପଣମାନେ ବି ଘରେ ଆଉ ଥରଟେ ମାନେ ଝାଡ଼ୁ ଫାଡ଼ୁ କରିନେବେ, ୟା ଫିର୍ ଆଉ କିଛି କାମ ଥିବା ଘରେ କାମ କରିବେ ବି। ଏନ୍ତା ନାଇଁ ଆପଣମାନେ ବସବେ, ପାଣି ପଟ୍ଟି ଲଗେଇକି ସିଧା ନିଜର ୱାର୍କରେ ବାହାରବେ। ନି ତ କିଛି କାମ ଯଦି ନି ନ ଚାଲବେ, ଇଆଡ଼ୁ ସିଆଡ଼ୁ, ଇଆଡ଼ୁ ସିଆଡ଼ୁ ଚଲା ବୁଲା କରବେ, ଯେନ୍ତା କି ଆମର୍ ବ୍ଲଡ଼ଟା ମାନେ ସର୍କୁଲେଟ୍ ହେବା। ଯେତେବେଲେ ଆମର୍ ବ୍ଲଡ଼ ସର୍କୁଲେଟ୍ ହେଇତେ ଯିବା କିନି ଆମର୍ ବେମାରୀ ମାନେ ଆସ୍ତେ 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 ମାନେ ରିକଭର ହେଇତେ ଯିବା। ତ ଏଇଟା କିନି PCOD, PCOS ବୋଲି ନି, ଆହୁରି ବହୁତ କିଛି ବେମାରୀକେ ବି ଠିକ୍ କରସି। ତ ଯେନ୍ ମାନେ ବି ପାରୁଛନ୍ ପାଣି ପଟ୍ଟି ୟୁଜ୍ କରିପାରବେ, ତ ଏଇ ଟ୍ରିଟମେଣ୍ଟଟା ନେଇପାରବେ। ତ ସେଟା ବି ମୁଇଁ ଫାର୍ଷ୍ଟ କହିଲି। 2 ନମ୍ବର ହଉଛି ଏନିମା ବାବଦରେ ଟିକେ କହି ନଉଛେ। ଆଉ ଏନିମାଟା କିନି ମାନେ କେନ୍ତାଟା ବୋଲୁଥିଲି, ଆକ୍ଚୁଆଲି ଏନ୍ତା ଗୋଟେ ମେସିନ୍ଟେ ଆସ୍ବା ବୋଲି ଦେଖିନିଅ। ଆଉ ଏଇ ମେସିନ୍ଟା କିନି ଆପଣମାନେ ଅନଲାଇନ୍ରେ ଏଇଟା ସପିଂ କରିନେବେ। ଆଉ ଅନଲାଇନ୍ ପ୍ରଡ଼କ୍ଟଟା ଅନଲାଇନ୍ରେ ମିଲୁଛେ, ଆଭେଲେବୁଲ୍ ଅଛି। ତ ସେଟା ମୁଇଁ ୟୁଜ୍ କରୁଥିଲି। ଆଉ ଏନିମା କେନ୍ତା ୟୁଜ୍ କରସନ୍ କାଣା କିନି, ଏଟା ଆପଣମାନେ ଭିଡ଼ିଓ ବହୁତ ସାରା ଆସ୍ବା ୟୁଟ୍ୟୁବରେ, ସର୍ଚ୍ଚ କରିନେବେ ଟିକେ। ତ କହିଥିଲ କି କେନ୍ତା ମେସିନ୍ କାଣା ବୋଲିକରି। ତ ଏନିମାର ମେସିନ୍ ଏନ୍ତା ମାନେ ଗୁଟେ ଛୋଟିଆ ଡବାଟେ ଏନ୍ତା ଆସ୍ବା। ତ ଏ ଡବାଟା ଏଟା ମୁଇଁ ଅନଲାଇନ୍ ଅର୍ଡ଼ର କରିଥିଲି। ଏଟାର ଲିଙ୍କ୍ ଥିବା ବୋଲେ ଦେଖମି, ଟ୍ରାଏ କରମି, ଆପଣମାନଙ୍କୁ ବି ଦେଇନେମି, ସେୟାର କରିନେମି ମୁଇଁ ତାର ଡେସ୍କ୍ରିପସନ୍ରେ। ଆଉ ବହୁତ ଦିନ ଅର୍ଡ଼ର କଲି ନା, ତ ଥିବା କି ନି ପ୍ରଡ଼କ୍ଟ ଆଭେଲେବୁଲ୍ କାଣା ମତେ ବି ଟିକେ ଚେକ୍ ଆଉଟ୍ କରବାର ପଡ଼ବା। ଚେକ୍ କଲା ପରେ ଯଦି ଥିବା ବେଲେ ମୁଇଁ ଲିଙ୍କ୍ ସେୟାର କରିନେମି, ଆଉ ସେନୁ ଯାଇକିରି ନିଜେ ପ୍ରଡ଼କ୍ଟକେ ଘିନି ପାରବେ। ତ ଆଉ ଇଟା କିନି ଯାର୍ ମାନେ ଏନ୍ତା ନି ଖାଲି PCOD, PCOS ରେ ଇ ମେସିନ୍ କାମ ଦେସି। ଇଟା ଆକ୍ଚୁଆଲି ଯାହାକେ ମାନେ କନଷ୍ଟିପେସନ୍ ରହେସି, ମାନେ ପେଟ୍ ସଫା ରଖବାଟା ନିହାତି ଜରୁରୀ। ତ ଯାର୍ ପେଟ୍ ସାଫ୍ ନି ରହୁଥିବା କିନି, ଆଉ ଇ ଜିନିଷ ୟୁଜ୍ କରବାଟା ମାନେ ବହୁତ ଲୋକଙ୍କର ଲାଗି ହେଲ୍ପ ହେବା। ଯାର୍ ମାନେ ପଟି ବହୁତ ଟାଇଟ୍ ହଉଥିବା, ମାନେ ନେଚୁରାଲ୍ ପଟି ନି ହଉଥିବା, 2 ଦିନେ 3 ଦିନେ ଯାର୍ ପଟି ଯାଉଥିବେ, ମାନେ ପେଟ୍ ସଫା ଯାର୍ ନି ଥିବା କିନି, ମାନେ ଏଇ ମେସିନ୍ ୟୁଜ୍ କରିକି ଆରାମ ସେ ତମକର୍ ଲାଗି ଇନୁ ଆର୍ ଭଲ୍ ପ୍ରଡ଼କ୍ଟ କିଛି ନାଇଁନ, ମେସିନ୍ ଭଲ୍ କିଛି ନାଇଁନ। ଆପଣମାନେ 7 ଦିନେ ଦୁଇଥର ଯଦି ଆପଣମାନେ ଏନିମା ନେଇକିରି ପେଟ୍ ସଫା କରୁଛନ୍ କିନି, ବହୁତ କିଛି ବେମାରୀ ଆପଣମାନଙ୍କର ଠିକ୍ ହେଇପାରବା। କ୍ୟାଟ୍କେ ହେବାର୍ ଥିବା ବେମାରୀ ବି ଆଉ ନାଇଁ ହୁଏ। ସବୁଥିର ମେନ୍ କାରଣ, ମାନେ ବେମାରୀର ମେନ୍ କାରଣଟା କାଣା ବୋଇଲେ କିନି, ଆମର୍ ପେଟ୍ ସଫା ନାଇଁ ରହିଲେ ଆମକୁ ବେମାରୀ ହେସି। ତ ସବୁବେଲେ ପେଟ୍ ଆମର୍ ଯଦି କ୍ଲିନ୍ ହଉଛେ କିନି, ତ ସବୁ ବେମାରୀ ଆମର୍ ଆସ୍ତେ ଆସ୍ତେ କମିତେଲ୍ ଆସ୍ବା, ଆଉ ଯେନ୍ଟା ହେବାର୍ ଥିବା ବି ଆଉ ନି ହୁଏ। ତ ସବୁବେଲେ ଚେଷ୍ଟା କରବେ, ମାନେ ଡେଲିକେ ଡେଲି ଯେନ୍ତା ପଟି ଯିବେ ଆଉ ନିଜର୍ ପେଟ୍ ସାଫ୍ କରିକି ରଖବେ। ତ ଯେନ୍ମାନଙ୍କର୍ ପଟି ସାଫ୍ ନି ହେବାର୍, ସେମାନେ ବି ରେଡ଼ି ହେଇଯାଉନ୍ ମେସିନ୍ ଘିନିକିରି ୟୁଜ୍ କରବାର୍ ଲାଗି ବନି। ଆଉ ତମେ ତ ଦେଖଲା, କମେଣ୍ଟ କରିଥିଲ, ଆଉ ଆଶା କରମି ତମେ ତମର୍ କମେଣ୍ଟର ମାନେ ରିପ୍ଲାଏଟା ମୁଇଁ ଦେଇପାରିଥିମି। ମାନେ ଏନିମା ଗୁଟେ କେନ୍ତା ମେସିନ୍ ଦେଖାଲି, ଆଉ ତାର୍ ସାଙ୍ଗେ ମାନେ ଏଇଟା ଗୁଟେ ରାମବାଣ, ମାନେ ପେଟ୍ ସଫା କରବାର୍ ଲାଗି ଏଇଟା ଗୁଟେ ରାମବାଣ। ଆଉ ଏଇ ଜିନିଷକେ ଆପ୍ଲାଏ କରବେ, ନିଜର୍ ପେଟ୍କେ ସାଫ୍ କରବେ। ପେଟ୍ ସାଫ୍ ହେଲେ ଆପଣମାନଙ୍କର ବେମାରୀ ସବୁ ଧୀରେ ଧୀରେ ଠିକ୍ ହେଇଯିବା। ତ ସମସ୍ତେ ଏଇ ଜିନିଷ ୟୁଜ୍ କରିପାରବେ। ଏନ୍ତା ନି ଯେ ଯେନ୍ମାନେ ଡାଏଟ୍ କରୁଛନ୍ ୟା ଫିର୍ ଯାହାକି PCOD, PCOS ଅଛେ, ସେନ ଠିକ୍ କରିପାରବେ, ମାନେ ସେନ ୟୁଜ୍ କରିପାରବେ। ଏନ୍ତା ନି, ଯାହା ବି ମାନେ ପଟି ଠିକ୍ ସେ ନାଇଁ ଯାଉଛେ, ପେଟ ସଫା ନାଇଁ ହଉଛେ, ଆପଣମାନେ ଏ ମେସିନ୍କେ ୟୁଜ୍ କରିକି ନିଜର ପେଟ୍କେ ସାଫ୍ କରିପାରବେ। ଇତାର କାମ କିଛି ନାଇଁ, ଇତାର କାମ ହଉଛେ ପେଟ ସାଫ୍ କରବାଟା। ଆଉ ଏନିମା ବାବଦରେ ଯାହା ତ ମୋର୍ ଜ୍ଞାନ ଥିଲା, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କଲି। ଆହୁରି ବହୁତ କିଛି ତାର ବାବଦରେ ବି ଜାନବାର୍ ଲାଗି ଯଦି ଚାହୁଁଛନ୍, ୟୁଟ୍ୟୁବରେ ସର୍ଚ୍ଚ ମାରିବେ, ବହୁତ ଭେରାଇଟି ଆଉ ବହୁତ ପ୍ରକାର କଥା ଆପଣମାନେ ଶୁନବାର୍କେ ପାଇବେ, ଜାନବାର୍କେ ପାଇବେ ଏନିମା ବାବଦରେ। ତ ଏନିମା କେନ୍ତା ୟୁଜ୍ କରସନ୍, କାଣା ସବୁ ବହୁତ କିଛି ଭିଡ଼ିଓସ୍ ଆସିଯିବା, ତ ଦେଖିକିରି ଜାନିପାରବେ। ତ ଆଜିର ଭିଡ଼ିଓଟା ବହୁତ ଲମ୍ବା ବି ହେଇଯିବା। ତ ଆଜିର ଭିଡ଼ିଓରେ ଯେତ୍କି ବି ଆପଣମାନଙ୍କର କ୍ୱେଶ୍ଚନ୍ ଥିଲା, ଆଶା କରମି କି ଆପଣମାନେ ଆପଣମାନଙ୍କର କମେଣ୍ଟର ରିପ୍ଲାଏ ପାଇଥିବେ। ଆଉ ନେକ୍ସଟ ଯଦି ଆପଣମାନେ କିଛି ଜାନବାର୍ ଲାଗି ହେନ୍ତା ଚାହୁଁଛନ୍, ମାନେ ମତେ କମେଣ୍ଟ କରିକି ଜଣାବେ, ଫିର୍ ରିପ୍ଲାଏ କରମି। ତ ଆଜିର ଭିଡ଼ିଓଟା ଏନେ ଏଣ୍ଡ କରୁଛେଁ, ବାଏ ବାଏ।